ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଜୟ କଳା, ଜୟ କଳାକାର। କଳାକାର ଆଉ କଳାକାରକେ ଭଲ ପାଉଥିବା ସବୁ ଦର୍ଶକ ବନ୍ଧୁମାନକେ ଆଉ ଗୋଟେ ନୂଆ ଭିଡ଼ିଓରେ ସ୍ୱାଗତ କରୁଛେ ମୁଇଁ ଆପଣଙ୍କର ଚିନୁ ଭାଇ। ଆଉ ଲାଷ୍ଟ ଭିଡ଼ିଓ ଦେଖିଥିବେ, ଆମେ ତୋରାଗୁଡ଼ା ପ୍ରୋଗ୍ରାମ ଭିଡ଼ିଓ ଅପଲୋଡ଼ କରିଥିଲି। ଆଉ ଆଜି ଘୋଟିଆ ପ୍ରୋଗ୍ରାମ, ଆଗରୁ ବି ଅପଡେଟ୍ ଦେଇଥିଲି, ଜାଣିଥିବେ। ଆଉ ଆଜି ଆମର୍ ପ୍ରୋଗ୍ରାମ ତ ସରଲା, ଆଉ ଫିଲ୍ଡ ଅଛେ ଏନ୍ତା କିଛି। ଇ ଜାଗାରେ ପ୍ରୋଗ୍ରାମ ଥିଲା, ଗାଡ଼ିରେ ଲୋଡ଼ିଂ ଫୋଡ଼ିଂ ଚାଲିଛେ। ଆଉ ଇନା ଆମର୍ ଟିମ୍ ବାଲେ କାଣା ମିଟିଂ କରୁଛନ୍ ଦେଖୁନ୍। ଚାଲ ଯିମା, ହେନକେ ଯିମା। ସବୁ ବସଲେ ଆର୍ କାଣା ଡିସ୍କସ୍ ଚଲେଇଛନ୍। ତ ଭକ୍ତ ମାମା ଆର୍ ମୁଇଁ କିନା ଗାଧି ଯାଇଥିଲୁ, ଗାଧି କିନା ଆସ୍ଲୁ। ବହୁତ ବଢ଼ିଆ ଜାଗା ଗୋଟେ, ରାସ୍ତା ସାଇଡ୍ରେ ଏକା ଗୋଟେ ବ୍ରିଜ୍ ଅଛେ, ବହୁତ ବଢ଼ିଆ ପ୍ଲେସ୍ ଗୋଟେ। ଗାଧା ପାଧା ସରେଇଲୁ, ଆସ୍ଲୁ। ଆଉ ଆଜି ଯିମୁ, ଆମର୍ ପ୍ରୋଗ୍ରାମ ଅଛେ ଆଜି ଲର୍କା, ଅନକାପୁର ପାଖର ଲର୍କାରେ ପ୍ରୋଗ୍ରାମ ଅଛେ। ତ ଇନା ଆକ୍ଚୁଆଲି ପ୍ରୋଗ୍ରାମ ଠିକ୍ ଠାକ୍ ହେଲା, କିନ୍ତୁ ବର୍ଷା ଲାଗି ଟିକେ ମଝିରେ ବର୍ଷା ଗୋଟେ ପ୍ରୋବ୍ଲେମ୍ ହେଇଗଲା। ତ ଚାଲ, ଭିଡ଼ିଓରେ ରହିଥାନ୍। ଇନେ ଆମର୍ ପୂଜା କମିଟିର ଆଜ୍ଞା ମାନେ ବି ଅଛନ୍, ଆଉ ଆମର୍ ନାଟକ କଳାକାର ମାନେ ବି ଅଛନ୍। କାଣା ମିଟିଂ ଚାଲିଛେ? କାଣା ବାବା, କାଁ ମିଟିଂ ଚାଲିଛେ ଏଇଟା? ଏଇଟା ବାବା, ସୁଖା ମିଟିଂ ଚାଲିଛେ ଗୋ। ସୁଖା ମିଟିଂ? ହଏ, କାର ଛିଡ଼ଲା, କାର ପଡ଼ଲା, ସବୁ ଚାଲିଛେ ବାବା। ପାଣି ଭିଜା ଭୁଜି ନାଇଁ ନା ବୋଲା? ନମସ୍କାର ଗୋ। ନମସ୍କାର, ନମସ୍କାର ଗୋ। ଆଉ ଏଇନା ଆମର୍ ନାଟ୍ୟ ଜଗତର ନୂଆ ଭିଲିଆନ ମଧୁ ଭାଇନ। ଦୁଇ ଦୁଇ ହାଇଦର। ଦୁଇ ଦୁଇ ହାଇଦର। ଯେ ତମେ କାଁ ବୋଲସ? ମୁଇଁ ଫଟା ଚାଦର ବୋଲସି। ହାଇଦର ଫଟା ଚାଦର। ହଁ, ହଁ, ହଁ। ଏନ୍ତା ଅପମାନ ନାଇଁ କରନୁ। ନାଇଁ, ନାଇଁ। ସେଟା ନୁନ୍ ଖିଆ ଟୁଣ ଗୋ, ଫିସଲି ଯାସି। ଆମର ଭିଲିଆନ ଫଟା ଚାଦର ନେସି, ବହୁତ ସୁନ୍ଦର ଭିଲିଆନ। ଆପଣ କାଁ ବୋଲଛନ୍? ଆପଣ କେ ଆମର ଇଏ କାଇଁଟା ହେଲେ, କନେଷ୍ଟବଳ। କୁକୁର ବୋଲସି ମୁକେ। ଏଟା ଆଜ୍ଞା, ପେଣ୍ଟର ଆଜ୍ଞା କେ। ଏତେ ଖୁସି ହେଇଗଲୁ ପଚରାଇଲା। ଜୟ ମା ତାରିଣୀ। ଆମ ଏଇ କଳା ଯେନ୍ତା କି ବାକି ଯେନ୍ ଦର୍ଶକ ସମାଜ ଭଲ ପାଉଛନ୍, ଏମିତି ଭଲ ପାଇବା ଦେଉଛ ବୋଲି ବି ଆଶା କରୁଛେ। ଆଜ୍ଞା। ରହୁଛେ, ବାକି ଆଜ୍ଞା ଅନୁସାରେ ବି କଥା ହେଇଯିବ। ଆଜ୍ଞା, ଆଜ୍ଞା, ଠିକ୍ ଅଛି ଆଜ୍ଞା। ତାପରେ ଆମର ରାଜେଶ, ସରଲା କେଁ ସବୁ ରାଜେଶ? ନାଇଁ ସରବାର୍ ତା? କାଏଁ ସେ ଭାଗୁଛ? ସରେ କରି ଗଲେ ନାଇଁ ହଉଛେ କେଁ? ଆମର ଏଇଟା ଯୋଡ଼ି ଛଡ଼ା ଛୁଡ଼ି ନାଇଁ ନା କେଁ? ଭଲ ନାଇଁ ହେଇପାରେ। ଜିକେ? ଯାହା ରାତି ନା ତ ଆମର ଭଏନ କେ ଯାହା କରୁଛେ, କରୁଛେ। ସଙ୍ଗମ ଏଣ୍ଟରଟେନମେଣ୍ଟ ଚ୍ୟାନେଲ କେ ଦେଖୁଥିବା ସମସ୍ତ ଦର୍ଶକକୁ ପ୍ରଥମେ ନମସ୍କାର। ଦର୍ଶକ ଦର୍ଶିକା ସମସ୍ତଙ୍କୁ ନମସ୍କାର। ଦର୍ଶକ ବି ଦେଖୁଛନ୍, ଦର୍ଶିକା ବି ଦେଖୁଛନ୍। ଯେ ସବକେ ଜୁହାର ନା। ଆରେ ଟ୍ରାନ୍ସଜେଣ୍ଡର ବି ଦେଖସନ୍। ନାଇଁ, ମାନେ ସେମାନେ ବି ଦେଖସନ୍, ସେମାନକେ ବି ନମସ୍କାର ଗୋଟେ କରିଦିଅ। ସବକେ ଜୁହାର। ଚାଟି ମାଛି ସବୁ ଯେତେ ବି। ଚାଟି ମାଛି ମାନେ ନାଇଁ ଦେଖୁଥିବେ। ଦେଖୁଥିବେ। ହଏ। କେନ୍ ଦିୱାଲ ନା ଲଟକି କରି ଦେଖୁଥିବେ। ଯେ ତମର ଦୁଇ ଲୋକ ଯୋଡ଼ି ଛଡ଼ା ଛୁଡ଼ି କେନ୍ତା ନାଇଁ? ଏତେ ପ୍ୟାର, ଏତେ ଭଲ ପାଇବା। ମୃତ୍ୟୁ ମୁଖରୁ ବଞ୍ଚେଇ କରି ଆଣବାର ଲୋକ ବେଲେ କେ କମ ଲୋକ କେ। ମାନେ ମରି ଗଲାଟାକେ ମରା ଖାଲ ନ ଘିଚି ଆନତା। ଏଟାକେ ତ କହେସନ୍ ଲୋକ ସତୀ ସାବିତ୍ରୀ। ସତୀ ସାବିତ୍ରୀ। ବରତ ବି ଧରଲା। ଏନ୍ତା କେ। ଅଛେ ଯେ ନି ଦେଖେନ। କେ ଅଛି ଦେଖି ଦେଖୁଁ ହେଲେ ଟିକେ। ନି ନା, ନି ଦେଖେନ। ତାର ଆମର ଦଶରଥ ଦା ଅଛନ୍, ଦାଦା। ନମସ୍କାର। କେତେ ଦିନ ନାଇଁ ଆସୁଥେଇ ନା? ଟିକେ କାମ ଟିକେ ଥିଲା ତ। ବଡ଼ ଭାଇ ଆସିଥିଲେ। ଛତର ଦେଖି ଯିବା ଲାଗି ତ ନାଇଁ ଆସି? ନାଇଁ, ଛତର ଦେଖି ନାଇଁ ଆସିଛି ନା। ଚାଲନ୍, ଆମର ପୂଜା ଅନୁଷ୍ଠାନର ଆଜ୍ଞା ମାନେ ଅଛନ୍। ଆଜ୍ଞା ନମସ୍କାର ଆଜ୍ଞା। ନାଟକ ଦେଖିଲେ ଆଜ୍ଞା? ଦେଖିଲୁ ଆଜ୍ଞା। କେନ୍ତା, ଭଲ ଲାଗଲା? ଭଲ ଲାଗଲା। ମଝିରେ ଟିକେ ବର୍ଷା ଲାଗି ଟିକେ ଡିଷ୍ଟର୍ବ ହେଇଗଲା। ବର୍ଷା ଲାଗି ଡିଷ୍ଟର୍ବ ଟିକେ ହେଇଗଲା ଆଜ୍ଞା। ଯାହା ହଉ, ଆଉ ଆପଣ ତ ଗୋଟିଏ ନା ନାଇଁ କି? ହଁ, ଗୋଟିଏ ନା। ଆଉ ଏଇନା ଆମର ମିତ ଘର ବି ଅଛନ୍, ଭଜନ ମିତ। ହଁ, ହଁ। ଯିମୁ ଏବେ ତାଙ୍କ ଘର ବାଟେ ବୁଲି ବୁଲା ଯିମୁ। ହଁ। ଏ ପାଖେ ନା ତ ଘର? ହଁ, ଏ ପାଖେ। ଆଉ ନାଟକ ବିଷୟରେ କାଣା କହିବେ ଆଜ୍ଞା? କାଣା କହେମା ଆଜ୍ଞା, ତମେ ଜାନନି ନା। ଦେଖିଲେ କି ନାଇଁ ଦେଖି? ଖଣ୍ଡେ ପରେ ଦେଖିଲି ଆଜ୍ଞା, ଶୋଇ ଦେଇଥିଲି ନା। ଆଜ୍ଞା, ଆଜ୍ଞା। ଚାଲ, ଆର୍ ଦୁଇଟା ଆଜ୍ଞା ମାନେ, ଆପଣ ବି ତ ଅନୁଷ୍ଠାନର, ପୂଜା ଅନୁଷ୍ଠାନର ଲୋକ ନା ଆଜ୍ଞା? ଆଜ୍ଞା। କେନ୍ତା ଲାଗଲା ନାଟକ, ଦେଖିଲେ କି ନାଇଁ ଦେଖି? ହେତ୍କି ନା ଆଜ୍ଞା, ବେଶୀ କଲେ ବି ଭଲ୍ ନାଇଁ। ଆଜ୍ଞା। ଅଛି, ତଥାପି ଭଲ୍ ନା। ଯାହା ହଉ ଆଜ୍ଞା। ଠିକ୍ ଅଛେ, ଆମର ଇଟା ପତର ମାନେ ଦେଖ, କାଁ କାଁଟା ମାନେ ବୋଇକିନା ଇଟା। ଇଟା ନିଜ ବସ୍ତ୍ର ବୋଇକିନା ଯାଉଛନ୍। ଯାର ଯେତେ କଲା ଅଛେ ଆଜ୍ଞା, ହେତ୍କି ଏକା ଦେଖାବା। ଆଜ୍ଞା, ଆଜ୍ଞା। ଆରୁ ଅଧିକ ଦେଖାସି ବୋଲେ କରି ନି ପାରେ। ଆରେ, ଆମର ତ ଯୋଡ଼ି ହେ ଦେ ଯେ, ଆର୍ ଗୁଟେ ଆମର ଯୋଡ଼ି କାଇଁ ଗଲେ? ଶୋଇଛନ୍। ହେଁ? ତମେ ବି ତ ଶୋଇବାର ଲୋକ, କେନ୍ତା ନାଇଁ ଶୋଇବାର? ନାଇଁ, ଆକ୍ଚୁଆଲି ଆମର ରୂପେଶ ଶୋଇଲେ ମାନେ ମହାନ ମୁସ୍କିଲ ଶୁଆ ଗୋଟେ ଶୋଇସନ୍। ହେଁ? ଜବରଦସ୍ତ ଶୋଇସନ୍, ଏନ୍ତା ଶୋଇବାଟା। ପୋଜ ନି କରି ଶୋଇସନ୍ ଯେ। କାଏ ପୋଜ, କାଏ ପୋଜ? ଇଲେ କରିଲେ। ମୁଇଁ କହିଦେଇଛେଁ, ହେଥିର୍ ଲାଗି ଶୋଇଲେ ନାଇଁ ଉଠାବ ନା। କାଲି ନାଇଁ, କେନ୍ତା ନାଇଁ ଉଠାବ କେନ୍ତା କିନା? କାଲି ଆକ୍ଚୁଆଲି ଆମେ ତୋତରାଗୁଡ଼ା ପ୍ରୋଗ୍ରାମ ସରଲା, ପ୍ରୋଗ୍ରାମ ସରଲା ପରେ ବ୍ଲାକ୍ ଦିଶୁଛେ କେଁ? ହେଁ? ଇଆଡ଼େ ମୁହଁ କର। ତମେ ଗୋଟେ ବି ଦର୍ଶକ ଦେଖିବେ ଟିକେ, ତମେ ଟିକେ, ଆମେ ହେନ୍ତା ବି ତ କଲିଆ ଲୋକରା, ତ ଟିକେ ଗୋରିଆ ଗୋରିଆ ହେଲେ ଦିଶୁ, ନାଇଁ କେଁ? ତ ଆକ୍ଚୁଆଲି କାଲି କାଣା ହେଇଛେ, ତୋତରାଗୁଡ଼ାରୁ ପ୍ରୋଗ୍ରାମ ଯାଇକିନା ଆସଲୁ, ଆମ ଗାଁରେ ଏକା, ଆମର ଗାଁ ଟିଫିନ ଦୋକାନରେ ଟିଫିନ ପତର ଖେଲୁ, ଖାଇକିନା ରୂପେଶ ମାନେ ପ୍ରସାଦ ଗଲେ ଭାତ ଖେଲେ ଘରେ। ଟିଫିନ ବି ଖାଇଲି ଆର୍ ବାସି ବି ଖାଇଲି। ବାସି ବି ଖାଇଲେ, ତାପରେ ଆମର ଶଙ୍କର ଖାଇଲେ, ରୂପେଶ ମାନେ ଖାଇବ ବୋଲିକିନା ସବୁ ପ୍ରିପେୟାର କରାହେଲା, କୃଷ୍ଣ ମାମୁ ଖାଇବେ ବୋଲିକିନା ପ୍ରିପେୟାର କରାହେଲା। କିନ୍ତୁ ଏମାନେ ଯାଇକିନା ଯେନ୍ ହିସାବେ ଗୋଟେ ଶୁଆ ଗୋଟେ ଶୋଇଲେ। ତରକାରୀ ଗୋଟେ କରାହେଇଥିଲା। କାଁ ତରକାରୀ? ବାଇଗଣ ଭର୍ତ୍ତା। ମୁଇଁ ନାଇଁ ଖାଇ ପାରି ନା। ତମମାନେ ଖାଇଲେ ମୋକେ ନାଇଁ ମିଲି ନା। ତ ଆଜି ଲରକାରେ ପ୍ରୋଗ୍ରାମ ଅଛେ ଦର୍ଶକ ବନ୍ଧୁ, ଆଉ ସମସ୍ତେ ଆସନ୍। ଯିଏ ବି ଭିଡ଼ିଓ ଦେଖୁଛନ୍, ଭିଡ଼ିଓକେ ଟିକେ ସେୟାର କରନ୍, ନାଇଁ ବେଲେ ଖବର ପାତି ବି କହିଦିଅନ୍ ଯେ କଲମପୁରର ନାଟ ହଉଛେ ବୋଲିକିନା ସବୁଆଡ଼େ ଖବର ଲଗେଇ ଦିଅନ୍, ଆସବେ ଯେନ୍ତା। ଆଉ ଠିକ୍ ଅଛେ, ଆଉ ସର୍ଟ ଭିଡ଼ିଓରେ ବି ଅପଡେଟ୍ ଆସବା। ଆଉ ଏଇ ଭିଡ଼ିଓରେ ବି ଯିଏ ବି ଦେଖିଛନ୍, ନିହାତି ଆଜି ଲରକା ଆସନ୍, ଲରକାରେ ଆମର ପ୍ରୋଗ୍ରାମ ଅଛେ। ତ ସମସ୍ତ ଦର୍ଶକ ବନ୍ଧୁମାନକେ ବିଶେଷ ଅନୁରୋଧ, ବିଶେଷ ନିମନ୍ତ୍ରଣ, ସମସ୍ତେ ଆସନ୍। ତ ଚାଲନ୍, ଆଜିର ଭିଡ଼ିଓ ଏତ୍କିରେ ରଖମା, ଫେର୍ ଥରେ ଦେଖା ହେମା ଆଉ ଗୋଟେ ନୂଆ ଭିଡ଼ିଓରେ। ସେତ୍କି ବେଲ ଯାଏ ଆମକେ ବିଦାୟ ଦିଅନ୍। ରହିଲୁ ଫ୍ରେଣ୍ଡସ୍, ନମସ୍କାର, ଜୟ କଳା, ଜୟ କଳାକାର, ଜୟ ମା ତାରିଣୀ। ଜୟ ମା ତାରିଣୀ। ଜୟ ମା ତାରିଣୀ। ଜୟ ମା ମାଣିକେଶ୍ୱରୀ, ଜୟ ବୁଢ଼ା ରଜା, ଯେତ୍କି ଦେବୀ ଦେବତା ଅଛନ୍, 33 କୋଟି ଦେବତା, ସବୁ ଜୟ ଜୟ। ଚାଲ, ରହମା।